ବାବୁ। ବାବୁ? ହଁ, ବାବୁ। ମା ଗୋ ବାବୁ। ବାବୁ। ଇଟା ସେ ବାବୁ। ଆର୍ ହରସାନନ୍ଦ କୁମରା ତବଲା ବନେ କଲା। ଆର୍ କେନ୍ତା ସେ, ମା ଗୋ ମା। ଆଁ? ହରସାନନ୍ଦ କୁମରା ବଲା ବନେ କଲା। ଆର୍ କେନ୍ତା ସେ ଦାନ୍ ମୁର୍ଚା ବି ଦେଇଛେ। ଢୁକି ଗଲା ରେ ଟୁନକେ। ଏରେ ଚିହ୍ନା ଗୁଟେ। ଠିକ୍ ଅଛୁ। ହେଟା ମହାପ୍ରଭୁ ଫଲ୍ ଦେଲେ। ସଖା, ଆମର ଦେବାଶିଷ ଆର୍ଜୁଏନ, ସେ ଆଜ୍ଞା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ରାଧାକୃଷ୍ଣ କୋଟି ପରମାୟୁ ଦେଇଥାନ୍ତୁ ଆନନ୍ଦ ଦେବା। ତାଙ୍କ ଚରାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଦେବା। ଧନ ଜନକ ବଳ ପରିପୂର୍ଣ୍ଣ କରନ୍ତୁ ଆନନ୍ଦ ଦେବା। ଆଉ ଏକ ବାର। ହରି ବୋଲ। ମାମୁ, ହରସାନନ୍ଦ କୁମରା ତବଲା ବନେ କଲା। ଆର୍ କେନ୍ତା ସେ ଡୁକ୍, ଡୁକ୍, ଡୁକ୍ ଦେଖୁଛେ? ନି, ନି, 21 କୋଟେ ଦେଖୁଛେ, ହେଟା କଥା ପଡ଼ିଛେ। ପଚରାସି ତ ଉଠିକରେ ହ ଟିକେ, ହଇ କି ବାପ ଧନ କଳା କଣ ନାଇଁ? ହଇ କି ଦୁତି ସୟନୀ। ନା ଗୋ, ତୁମେ ମତେ ଡାକ ଦେଲେ? ହଁ, ହଁ। ଏତେ ରାତିରେ? ଯେତେବେଳେ କି ମୋର କାମଟା ପଡ଼ବା, ହେତେ ବେଲକେ କେନ ଡାକି ଦେମି? ଏ ମା, ତୁଇ ଜାନୁଛୁ କି ନି, ଦୁତି ଛୁଆ ପିଲାର ମା ବୁଢ଼ୀ ବୁଢ଼ା ଲୁକ୍ ବଲି। ହଁ, ଛୁଆ ପୁତାର ମା ବଲି ଜାନିଛେ, ହେଲେ ଛୁଆ ମାନେ ବଡ଼ ବଡ଼ ହେଲେ ନ ବଲି ଜାନିଛେ। ଛୁଆ ମାନେ ବଡ଼ ବଡ଼ ହଉଛନ୍, ଏ ଦେଇ ବର୍ଷେ 2 ବରଷରେ ଦୁଇ ଛୁଆ ବଡ଼ ହେଇଯିବେ। ଆଁ? ଗୁଟେ ଛୁଆ ବଡ଼ ହେଲାନ ଆର୍ ଗୁଟେ ଛୁଆ ଖାଉଛେ ତାର୍ ମନେ। କାଁ ଅଠା? ଗୁରସ୍ ଖାଉଛେ ଗୋ, ଅଇଁଠା ଖାତା କାଁ? ଏ, ଖାଉଛେ ବୋଲେ, ଖାଉଛେ ବୋଲେ ଭାତ। କୁଟ ବୋଲଛେ, ଆର୍ ବର୍ଷେ 2 ବରଷ କୁଟ ବୋଲଛେ ମୁଇଁ। ହଁ, କୁଟ, ଯେ କୁଟ ମାମୁଁ, ବୋଲ। ପଚରେଇ ଦେସି ପିଲାକେ ଏନ୍ତା କରି ପଚରେଇ। କହ। ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ ହେନ୍ତା ହେଲେ। ଛାଡ଼ବୁ ଯା। ଆଗେ ବାବୁ। ଓ ବାବୁ। ତୁମର ଜାଣା ବି କାମ ଅଛେ, ମତେ ଖୁଲି ଖୁଲା କରି କହ ବଇଲି। ଠିକ ଅଛେ, କହ। ମାମୁଁ, ହେ କାଁ ହେଲା ଯେ କଳା କାହ୍ନୁ? ଏ ବୁଆ ଗୋ ମା। ହେ କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି। ରେତି, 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 ରେତି। ହଏ, ଶିଳ୍ପ ବେସାର ବାଟୁଛୁ ତୋତେ ବୋଲଛେଁ। ଆଖି ଦୁଇଟାକେ ରେଥି ରେଥି। ଦେ, ରେତି ଦେ। ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ମା ଗୋ, ତୋର ଲଗରେ ମୋର ବ୍ଲଡ ଯାସି ଜାନିଛୁ। ଦୁଃଖକେ ନି ପିଟବୁ। ମାମୁଁ ଗୋ, ଏ କାଁ ହେଲା ଯେ କଳା କାହ୍ନୁ? ଏ କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଏ ମା ଗୋ, ମାମୁଁ ଗୋ, ତୁଇ କାଁ ଜାନଛୁ, ମୋର୍ ଆଖିରେ ଦେଖିଛେଁ, ବେନି ନଜନେ ଦେଖିଛେଁ। ହଁ, ତୋର ବେନି ନଜନେ। ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଆର୍ ଚେତା ଶୂନ୍ୟ ହେଲା ପରି ମଟ ମଟ ଦେଖୁଛୁ, ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ବାବୁ ବଲସି। ଇଆଡ଼େ ରହେଲାନ, କୁଲା ଆର୍ ଖଟକେ ଧରି ଆଇଛେ। ଏ, ତୁଇ କାଁରେ କଲିଆ ଢୁସା? ମୁଆଁ ପର ଖାପରି। ମୁଇଁ ତତେ ସତେ ବାବୁ ବଥିନି। ନି ବଲବୁ ତୋର। ଯେ ମାମୁ, ଇ ପିଲାର କଥାବାର୍ତ୍ତା ସତ୍ ଲାଗ୍ସି। ଲାଗବାନି। ଆମେ ଯାହା ବି କହେସୁଁ ସତ୍ କଥା କହେସୁଁ, ନାଇଁ କି ନି? ହେ ସତ୍ କଥା ପଦେ ଲାଗି ତ ଇ ଅଧ ରାତିରେ ବୁଢ଼ୀ ମାଇଝି ଯାଇଛେ ଛୁଆ ଛାଡ଼ିକିରି ନା। ହଏ, ହଏ। କେନ୍ ବହୁତ ପ୍ରିୟା ବାନା ଗୋ ମା। ଇ ମାମୁ ଗୋ, ତୁଇ ମୁଡ଼ ଗାଡ଼ି ଦେଲେ ମାମି ତାନ୍ଦିଛୁ। ମାମୁ ଗୋ, କାଥି ଲାଗି କହୁଛେ ଜାନିଛୁ? ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ପଡ଼ିଅଛି କେଉଁ କଷ୍ଟ, କହ। ହଁ, ହଁ, ହଁ। ଭଲ୍ କୁନୁଆଟେ ପାଇଛୁ। ମାମୁ ଗୋ, ଆମର ସେ ଭିକୁ ଭୁଇ ଶିଶୁପୁତ୍ରଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶବିଦ୍ୟା, ଲକ୍ଷ୍ମୀ ଠାକୁରାଣୀ ଛତ୍ର ଘୁଡ଼େଇ ରଖୁଥାଉ ବୋଲାନ୍ତେ କବା। ହରି ବୋଲ। ସେ ଶିଶୁପୁତ୍ର ଯାଇ ଗଲେ ବି ସର୍ବଶୁଭରେ ଯାଉ ବୋଲାନ୍ତେ କବା। ହରି ବୋଲ। ଆହୁରି ବାରେ, ମାମୁ ଗୋ। ଭିକୁ, ଭିକୁ। ଆମର ସେ ରିକୁ ଗହି, ସେ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କଟେ ପରମାୟ ଧାନ ଦଣା ଦେବାନ। ହରି ବୋଲ। ଧନ ଜନକ ବଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଦେବାନ। ହରି ବୋଲ। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟାବତୀ ନାୟକ ନିଅନ୍ତୁ ଦେବାନ। ହରି ବୋଲ। ତାଙ୍କର ଭଗବାନ ସର୍ବମଙ୍ଗଳ କରନ୍ତୁ ଦେବାନ। ହରି। ଆଉ ଏକ ବାର। ହରି ବୋଲ। ଛାଡ଼, ଛାଡ଼। ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାନ? ଆଗ ଦୁତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗ ରଙ୍ଗାବତାର ଚାହିଁକି ଗୋପାଳୁଣି ତୁଲା ମୁଇଁ। କରି ନାହିଁ ରାସ ଯଯାବଶ୍ୟ ଦୁତିକା ଗୋ ସୟନୀ। ମତେ ଗୋପିଆ ଚିହ୍ନିଲା ନାଇଁ ଗୋ ଦୁତିକା। ହଇ କି ସଜନୀ? ହଇ କି କଳାକାନୁ ବାପ ଧନ। ଆଜି ତମକୁ ଗୁଟେ ମନର କଥା କହେବାର୍ ଲାଗି ଡାକିଛେଁ। ଏ ମା, ତୁମର ମନର କଥା ମତେ ହଁ, ହଁ। ଆଗ କାଣା ଭାବିଛ କି କାଁ ଅସୁବିଧା ହେଇଛି? ଆଜି ବି ମଝା ନଦୀ ଉପରେ ଭାସି ଯିବାର ଉପରେ ଅଛ ସଜନୀ। ମଝା ନଦୀ? ହଁ। ତତେ ପାଏ, ତତେ ପାଏ, ତତେ ପାଏ। ତତେ ପାଏ, ତତେ ପାଏ, ଆର୍ ମତେ କେଜେ? ଆର୍ ତାହାକୁ ଅଧା କେଜି, ଆର୍ ତତେ 150 ଗ୍ରାମ। କାର ମୁଇଁ ଏଇଟା କାଣା ଭାଗ ମୋଟା କରୁଛି ଯେ କେଜେ କେଜେ ପାଏ ପାଏ ଭାଗ କରୁଛି ଗାଁ କୋନ ନା? ପାଏ ବୋଇଲେ ତୁଇ ନି ଜାନବାର ଗୋ। ଆମର ବହୁତ ଫାଲକେ ଯିବୁ, ଭାଷା ଶିଖବୁ। ପାଏ ବୋଇଲେ ତୋତେ ଠିକ୍ ହେଇଛେ ବୋଲୁଛେ। ଓ, ପାଏ ବୋଇଲେ ଠିକ୍ ହେଇଛେ। ନାହେଲେ ରଜା ପିଲା ଘରେ ଖାତା, ଘରେ ଶୁଇତା, ଘରେ ଗାତା, ଘରେ ହକ୍ତା। ହେ ମଝା ନଦୀକେ ଗାଧି ଯାଉଛି ଏକଲା ଫେର। ଆଗୋ, ହେନ୍ତା ମଝା ନଦୀ ନୁହେଁ ସେ। ଆର୍ କେନ୍ତା ମଝା ନଦୀ? ଅଲଗା ମଝା ନଦୀ। ମା, ଅଲଗା ମଝା ନଦୀ ବୋଇଲେ ସମୁଦ୍ର ଭିତରେ ନାଇଁ ପଡ଼ି ତ? ତମେ ନାଇଁ ବୁଝବାର୍ ସଜନୀ। ମତେ ବୁଝେଇ ଦିଅ ତ। କେନ୍ତା ହେଇଛେ ଜାଣିଛ? କେନ୍ତା ଗୋ ମା? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆର୍ ରାନୀ ରେ, ଆଜି ମୁଇଁ ଭେଟିଛେ ସପନ। ଆହା। ଆରେ ସପନ ସୁରେ ହେ ଯମୁନା କୂଳ ଗୋ, ଜନ ନେଲା ମୋର୍ ମନ। ଏ ମା ଗୋ, କେନ୍ ବହୁଟୁରି ରେ, କେନ୍ ବହୁଟୁରି, କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ ପକଡ଼ି ଖାଇ, କେନ୍ ଇଟଲି ଖାଇ, କେନ୍ ଚାଉଲ ବରା ଖାଇ। ଚାଉଲ ବରା ଖାଇ। ପଡ଼ଲା ସତ। ତାର୍ ନାଁଟା ପଚରା ତ, କିଏ ନେଇଛେ? ଛିଡ଼ବା ଖଟ। ଘରକେ ଯିମି। ହଁ। ଆଗୋ, ଓ। ଘରକେ ଯିମି, ଯେ ବି ନେଇଛେ। ହଁ। ସୁର ପାଇଗଲା, ଘରକେ ଯିମି ଆର୍ ପଟିଆନୁ ଘିଚି ଆନମି। ଘିଚି ଆନବୁ। ଆର୍ ଛାଡ଼େନି, ମୁଇଁ ବଡ଼ ହେନ୍ତା ବାଉରିଟା। କେନ୍ତା କରବୁ? ଘିଚି ଆନମି ପଟ ପଟିଆନୁ ଆର୍ ବିରି ଦଲା ଦଲି ଦେମି। ଦଲି ଦେବୁ? ହଁ। ତୁଇ ଘିଚି ଆନଲା ମୁଇଁ ଭୁସି ଦେମି। କେ ମାଗୋ? ମର୍ଡର କରବା। ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଆରେ ସପନ ସୁରାଗେ ଯମୁନା କୂଳେ ଗୋ, ଏଇ ଜହ୍ନ ଚୁରାକି ନେଲା ମୋର ମନ। ହେନ୍ତା ହେବୁ କାଁ? ନି ତଦନ୍ତ କର୍ମା କାଁ? ନି ପଚରାଲେ ଉଚରାଲେ ଜାନବେ କାରେ ଆଉ? ଆରେ ସପନ ସୁରାଗେ ଯମୁନା କୂଳେ ଗୋ, ଏଇ ଜହ୍ନ ଚୁରାକି ନେଲା ମୋର ମନ। ନି କାଁ? ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ଏ ମା ଗୋ। ଏ ମା, ନି କାନ୍ଦ, ମା। ନି ହସ୍ ମଗୋ, ଆମର ବିପଦ ପଡ଼ିଛେ ପିଲାଟା। ଏ ବା, କହ, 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 ଗୋ ବା, କହ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ସପନ ସୁରାଗେ ଯମୁନା କୂଳେ ଗୋ, ଜହ୍ନ ଚୁରାକି ନେଲା ମୋର ମନ। ଆଜି ସପନ ସୁରାଗେ ଯମୁନା କୂଳେ ଗୋ, ଜହ୍ନ ଚୁରାକି ନେଲା ମୋର ମନ। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ଗୋ, ଆଜି ଭେଟିଛେ ସପନ। ସଜନୀ। ହଏ କି କାକା? ତୋର ବୁଆ। ବାପା, ବାପା, ବାପା। ବାପ ଧନ ବର୍ଷନ। କାହେ ଜାଣିଛ? କାଇଁ ନା ଗୋ? ଦେଖ ସଜନୀ। ହଁ ବା, କହ। ମୋର କଥା ଜାଣିଛ? ଜାନିଛେ ଗୋ। ଆଜି ଦେଖି ଚାହିଁକିରି ବସବ। ହଏ ଗୋ ବା। ଆଗ। କହ। ଯା ଗୋ। ଇ କାନମୁଆ ଲାଗି ଏନ୍ତା ହଉଛେ। ଯାର ବିପଦ ପଡ଼ଲା ପରେ ପାଞ୍ଚ ଲୁକେ ହସବା ନନା। ଯେନ୍ତା କଲେ ବି ମୁହଁ କାନ ଗଦେଇ। ଆଗୋ, ରଜା ଘରର ପିଲାରେ ଇ ତାର କାଣା ଅଭାବ ଯେ ସବୁବେଲେ ଧୁନ୍ କରି ମୁହଁକେ ଯାଉଛେ ବୋଲବେ ବସି। ମୋର ଦୁଃଖକେ ଭିତରେ ଚାପି କରି ହସି ହସି ଯାସି ମୁଇଁ। ଯେ ହସୁଛୁ ଯେ ହେଲେ ହସି ଜାନୁଛୁ? ଏନ୍ତା କରି ହସି ଦେବୁ। ହଏ ରେ। ହେନ୍ତା କୁଲିଆ ହସି ଆମେ ନି ହସି ଜାନୁ। ଓ, ରଜା ହସା ବୋଲଛେ। ହେଲା, ହେଲା, ହେଲା। ଏନ୍ତା ହସି ହସବ ବୋଲେ ହସ। ହସ ଗୋ ବା, ହସ। ଥାକି ଥାକି ହସବ କି ନି? ସତ୍ କଥା। ସଜନୀ, ଆଗୋ ସପନ ରାନୀ ମୋର ସପନ ହେଲା, ଦୂତିକ ବସଲା ମୋର ମଝାର କୂଲେ। ଆଗୋ ମା ଗୋ, ତୁଇ ବୁଢ଼ ବେନା ବୁଟାରେ ନି କେଚଡ଼ା ବାର ତ। ବା ବାଲୁଛେ ଆର୍ ବସଲା ଧରିକିରି କୁଟି ଦଉଛେ ବୁଆ। ଆଁ? ତମେ ଆସ ଆର୍ ଦୂତି ବସବେ ନି। ନାଇଁ, ନାଇଁ, କାଁ ବାଲୁ? ଆଗୋ ଦୂତି, ମୋର୍ କୁଲେ ବସି ଆସ ନାଇଁ ବୋଲି, ମୁଇଁ କାଣା କହେବା କାଁ ସେ ଗୁପ୍ତିଆ କଥା ବୋଲ। ହେତୁ ଲାଗି କହେସନ୍ ହୋ। ମୋର୍ ଅଜାର, ତାର୍ ଅଜାର, ତାର୍ ଅଜାର, ତାର୍ ଅଜା ମାନେ କହୁଥିସନ୍। କହୁଥିଲେ ଯେ ଛୁଆ ପୁତାର୍ ମା ହେଲେ ଲୋକ୍ ଭଇଁରି ବି ହେଇଯାଏସନ୍, ଛୁଆ ପୁତାର୍ ମା ହେଲେ ବାଲ୍ କାନ୍ ବି ଝଡ଼ି ଯାଏସି ପରେ, ସବୁ ବାଲ୍ କାନ୍ ପାଚି ପଡ଼ି ଯାଏସି ପରେ, ବାତବୁତି ବି ହେଇଯାଏସି ପରେ। ହଏ, ବାତ୍ ହେବା। ବଲେ ମୁଇଁ ଭାବୁଛେଁ ଦୂତିକେ ଭଇଁରି ହେଲେନ। ଭଇଁରି ତ ହେବାର୍ କଥା। ମୁଇଁ ତ ଭଲସେ ଦେଖି ବି ନାଇଁ ପାରବାର୍। ହଇ ଗୋ, ତମେ ମୋର୍ କୁଲେ ଆସ, ବସ ବେନି। ନାଇଁ, ନାଇଁ, କାଁ ବୋଇଲ କହ? କାଁ ବୋଇଲା ମତେ କହ ତ। ଆଗୋ ସପନ ରାନୀ ମୋର ସପନ ହେଲା, ଦୂତିକା ବସଲା ମୋର୍ ମଝାନା କୁଲେ। ତୁଇ କେନ୍ତା କଲୁ ଆର୍ ସେ କେନ୍ତା କଲା, ହେଟା କହ। ଛାଡ଼ତି ଆର୍ ଇ କାଁ ବୋଇଲ? ତୁଇ କେନ୍ତା କଲୁ ଆର୍ ସେ କେନ୍ତା କଲା, ହେଟା କହ। କୁଲେ ବଇଲା ପରେ ମୁଇଁ କେନ୍ତା କରମି, ସେ କେନ୍ତା କରତା? କେନ୍ତା ହେଇ ଜାଣିଛ? କୁଲେ ବସି କରି ଲାଡ଼ ଗେଲା ଗଲା, ଚୁମା ଜୁଡ଼େ ଲାଗଲା। ଭାବୁ ଥାଗୋ, ମୋର ଭାବଲାଟା ରହେଲା। ଆଦେ, କେନ୍ତା କରି ଚାବିଛେ ରାଣୀ ଝି। କେନ୍ତା ତମେ ଦୁହିମେ ଆଜି ମନୁଷ ଠିକ୍ ନି ହୋ ତମର? କେନ୍ତା? ନାଇଁ, ନାଇଁ, କେନ୍ତା କହ ତ। ଇଟା ସପନର କଥା ଗୋ ମୋର, ଆର ଭାଇରି କେଁ ସତର କଥା କେଁ? ଓ, ସପନର କଥା। ସପନର କଥା। ସତ୍ ମିତା ଲାଗୁଛେ ଯେ। ହେଲେ ହେ ସପନ ଭେଲା ବେଲକେ ହେତକି ବେଲି ମତେ କେନ୍ତା ଇ ପୁରା ସତ୍ ମେନ୍ତା ଲାଗିକରି ମୋର ଦିହି ମୁଡ କେଟରେଇ ଯାଉଥା ସଖା। ଆହା, ଆଗ କେତେବେଲିଆ ସପନ ଦେଖିଲ ଇଟା? 12 ବଜେ। ଦିନ କି ରାତି? ଦିନ ବେଲିଆର 12 ବଜେ। ଏଟା ହେଲା ନ, ହେଲା ନ। ତିନ୍ ଧଣ୍ଡି। ତିନ୍ ଧଣ୍ଡି ଫିଟିଛେ ଆଜି। ହେଲା ନ, ହେଲା ନ। ହଁ। ହେଇକରି ଅଛେ। ସରକାର ପାକେ ବାବୁ ଗୋ ବୋଲବେ ନାଇଁ କି ନି? ସେ ଜାନି, କାହିଁ ଜାଣିଛ? ଆଗ ଆଗୋ ସପନ ରାନୀ ମୋର ସପନ ହେଲା, ଦୂତୀ ବସଲା ମୋର ମଝା କୁଲେ। କୁଲେ ବସି କରି ଲାଡୁଆ ଲଖଲା, ଚୁମା ଜୁଣେ ଦେଲା ଗାଲେ। ଏ ତାର ହସିନେ ଝରୁତା ମହୁ କି ମିଠା ଯେ, ସେଟା ଜନା ନାଇଁ ପଡୁତା ଧନ। ଏନ୍ତା ଗୋଟେ ହସି ହସୁଥନ୍ କାଁ ଗୋ? ଏନ୍ତା ଗୋଟେ ହସି ହସୁଥନ୍ ଯେ ମହୁ କି ମିଠା ଯେ ଜାନି ନି ପାରବ। ମା, କାଁ ହସିର ହସିଥିବା? ଭାବ। ହେନ୍ତିକରି ତ ହସିଥିବା, ମୁଇଁ ଯେନ୍ତି ହେତେ ହସିନି, ହେନ୍ତା କରି ହସିଥିବା। ତିନ୍ ପ୍ରକାର ହସି ଅଛି। ତିନ୍ ପ୍ରକାର ହସି? ହଁ, ହଁ। ତିନ୍ ପ୍ରକାର? ହଁ। କେନ୍ କେନ୍ଟା କହ ତ ମତେ ବତା। ଗୁଟେ ମାଝି ହସି। ହଁ, ମାଝି। ଗୁଟେ ଟୁକେଲ ହସି। ଟୁକେଲ ହସି। ଆର୍ ଗୁଟେ ବୁଢ଼ୀ ହସି। ମା, ବୁଢ଼ୀ ହସି କେନ୍ଟା, ମାଝି ହସି କେନ୍ଟା, ଆର୍ ଟୁକେଲ ହସି କେନ୍ଟା? କହେବୁ ତ କହେବୁ, ନାହେଲେ ବସୁର ପୁଆକେ କୁଟମି ଧରମି। ଆର୍ ମୁଇଁ ଯଦି କହିଦେଲି ବେଲେ ଢୁଲିଆ କୁଟବା ତୋତେ। କିଏ ମା କହ? ମୁଇଁ ଏ ମା, ଦେଖୁଛୁ ମା, ଭୁଜନି ଆଡ଼େ ଘିଚିଛେ। ଯା କହ ତ କହ। ନାଇଁ, ନାଇଁ, କହୁ। ଆଗୋ, ପହେଲା ଯଦି ମୋର୍ ବଡ଼ମା ମାନେ ହସୁଥିବେ, ହଁ। ସାହସ ଯଦି ପୁରେଇ ନାଇଁ ପାରଲେ ବେଲେ। ହଁ। ମାନେ ଏଟା ସାହସ ଅବିଶ୍ୱାସ ଲାଗେ। ହଏ, ହଏ, ହଏ। ଆର୍ ଯଦି ବି ମଝ ମଝକିଆ ପଡ଼ିଛନ୍ ଯଦି ବେଲେ, ହଏ ଗୋ, ହେ ଦୁଇଟାର ଗୁଟେ ମା ଯଦି ଭେଟ ପଡ଼ିଛନ୍ ବେଲେ। ହଏ, ଅଚିନ୍ତା ହସବେ କି ନି? କାହାକେ ଭୟ ନାଇଁ। ହଁ। ଏଟା ଭୁଆସେନ ହସି। ଏଟା ଭୁଆସେନ ହସି। ଆର୍ ଟୁକେଲ ହସି? କୁଲ, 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 କୁଲ। ବଏଲେ ନି ବୁଝନି ମୁଇଁ। ଚାପି ଦେବେ ଭିତରେ ଏଇଟାକୁ କପଡ଼ାକେ। ଲାଜା ହେସନ୍ କି ନି? ହେଲା ଗୋ, ଜାନି। ହଏ। ଭିତରେ ଭିତରେ ହସନ୍। ହଏ, ହଏ। ହେଲେ ଇ ତିନି ହସିରୁ ହେନ୍ତା ହସି ନି ହସୁଥନ୍। କେନ୍ତା ସେ? ଏନ୍ତା ହସି ହସୁଥନ୍ ଯେ କହ ତ। ତାକର ମୁହଁକେ ବେଠି ନଉଥାଏ। ଆହା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲେ ଧନ, ତାର ତ ଦିଖା ଯାଉଥାଏ ଯୋଡ଼ି। ଏ ମା। ଦେଖିଦେଲା ବୋଲି ହୁଏ ଗୋ ଦୂତୀ କାମର ଜୀବନ ଯାଉଥାଏ ଛାଡ଼ି। ମା ଗୋ, ତୁଇ ହେନ୍ତା ନି ହେବୁ ଗୋ ବୁଆ, ମରିଗଲା ହଜିଗଲା ଟୁକର ନି ହେବୁ। ହେଲା? ଶାଢ଼ୀକେ ଦେଖିକିରି ଜୀବନ ନି ସହୁଥାଏ ଗୋ ମୋର୍। କେନ୍ତା ଶାଢ଼ୀ? ଏନ୍ତା ଶାଢ଼ୀ ମୋର୍ ମିତାନ୍ଟା? ତୋର ତ ଫେରିବାଲା ମାନେ ଏନ୍ତା ଶାଢ଼ୀ ପିନ୍ଧସନ୍। ଓଏ, ତୁଇ କାଁ ଜାନବୁ ରେ ବାବୁ, ଛୁଆ ଲୋକ୍ ଶାଢ଼ୀ ପଟାର କଥା? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିଖା ଯାଉଥାଏ ଯୋଡ଼ି। ଦେଖିଦେଲା ବେଲୁ ଏ ଗୋ ଦୂତୀ କାମର ଜୀବନ ଯାଉଥାଏ ଛାଡ଼ି। ଆର୍ ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି କାନ୍ଦୁଥିମି ରାତି ଦିନ। ବିପିନ ବୋଲୁଛେ ନାଇଁ ପାରେ ତାକେ, ଆଜି କାନ୍ଦୁଥିମି ରାତି ଦିନ। ଆର୍ ଦୂତୀ ଗୋ ଆଜି ଭେଟିଛେ ସପନ, ରାନୀ ରେ ଆଜି ଭେଟିଛେ ସପନ। ସୟନୀ, କାଏଁ ଜାନଛ? କାଣା ଗୋ ବା? ଏ ତାର ଗୁରିଆ ଗୁରିଆ ପୁଲକା ଗାଲା, ଆର୍ ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ହଏ, ହଏ। ନାଇଁ କି ନି ସଖା? ଚପ୍, ଚପ୍ ଲାଗୁଛେ। ଟିକଲି ଲାଗିଥିଲା କି ନି ହୋ? ହେ ଟିକଲି ଟିକା ହିଁ ମତେ ପାଗଲ କରିଦେଇଛେ। ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। ଏ ତାର ଗୁରିଆ ଗୁରିଆ ଫୁଲକା ଗାଲା, ଛୋଟ ଟିକଲି ଟିକା ଗୋ ଦୂତିକା, ଦୂତିକା ମୋର ଦୂତିକା। କୁହ ଗୋ, ହେଟା ଗୋ, ହେ ରାନୀ କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ହେ ଧନ, ହେ ସୁନା କାର୍ ଘର ଯେ ମୋର୍ ସାଙ୍ଗେ ଠିକ୍ ହେତା। ସଜନୀ, କାହିଁ ଜାନଛ? ଆଗୋ କଲା ମିସ୍ ମିସ୍ ବାଲ୍ ଚୁଡ଼ାକ, ଆର ଅଣ୍ଟା ସୁତୁରୁ ପଡ଼େ ଗୋ, ତାର ଅଣ୍ଟା ସୁତୁରୁ ପଡ଼େ। ଆରେ ହଲି ଜଲି କରି ଯାଉଥିଲେ ଚାଲି ଗୋ, କେନ୍ତା ବତରେ ହଲେ। ଚାଲିଗଲେ ବାଲ୍ ଚୁଡ଼ାକ ଯେନ୍ ହଲେ ନି ଗା ସଖା। ହେ ବାଲ୍ରେ ଭାତ 3 ଦିନ ନି ଖାଇଲେ ବି ଚଲବୁ। ଆରେ କହିଲେ କଥା ହସି ତାର, କାନଫୁଲଟେ ଯେନ୍ ପିନ୍ଧିଛନ୍ ଦୁଦି ଘରେ, ଟିକେ ଖାଲି ବଦଲି ଯାଇଛେ। ସୟାନୀ, ସଖା, ର ରେ, ମୋର୍ ଭାଇ ଇଆଡ଼େ କହି ଆଇଲାନ ରେ, କେନ୍ତା କରବୁ ଦାଦା ବୋଲଛେ। ତୋର୍ ନାଁ କାଣା ଭାଇ? ଇଟା ସେ ବଛା। ବାବୁରେ, ଆମର ଭାଇ ଆଦିତ୍ୟ ବଛା, ସେ ଭାଇକୁ ରାଧାକୃଷ୍ଣଙ୍କ ଟିକେ ପ୍ରମାଣ ଦେଇ ଧାନ ଦେବା। ତାଙ୍କ ଚରଣପଦ୍ମରେ ପୁଷ୍ପ ବୃଷ୍ଟି କରନ୍ତୁ ଦେବା। ସେଇ ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଘନନ୍ତୁ ଦେବା। ବାବୁରେ, ଆରେ ଭାଇ କରି ସାର କାନଫୁଲିଟା, ସେ ନଥ ଗୁଟେ ନାଇଁ ପିନ୍ଧିଥନ୍ କା? ହଁ, ହଁ। ଓଏ, ହେଟା କାଁଟା ରୂପାଟା ହେଇଥିବା କାଁ? ସୁନାଟା। ଆରେ ବାଇ କରି ସାର କାନଫୁଲିଟା କହିଲେ ପଦେ କଥା ଗୋ ଦୁତିକା, ଦୁତିକା ମୋର ଦୁତିକା। ଆରେ ବାଇ କରସି ତାର କାନଫୁଲିଟା କହିଲେ ପଦେ କଥା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା କହ ଗୋ, ହେ ରାନୀ, ହେ ସୁନା କାରଖାନ ଯେ ମୋର୍ ସାଙ୍ଗେ ଠିକ୍ ହେତା। ସଜନୀ, ଆଗ ଗୋଲାପୀ ବ୍ଲାଉଜ ସାମ୍ପି ଶାଢ଼ୀ, ଆର୍ ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ଏ ତାର ଗୁରିଆ ଗୁରିଆ ଡେନା କେ ଧରିରେ କରିନେ ଦିଘା ଗେଲ। ମା, କିଏ ସେଟା, କିଏ ନି ଏଡ଼େ ବଡ଼ ଗପ ପୁରେ? ଇଟା କାହାର କଥା କହୁଛି ଗୋ ମାମୁ ମୁଇଁ? ତାଙ୍କର ଗୁଣ, ରଙ୍ଗ, ଚରିତ୍ର, ଭାବ ବିଭୋଳ, ପ୍ରେମ, ନ ପ୍ରେମ, ଓକେ ପ୍ରେମ, ନୋ ପ୍ରେମ, ସବୁ କହୁଛେ ମୁଇଁ। ଆହା। ହଏ, ହଏ। କହ, କହ ଗୋ ବା। ସଜନୀ, କାହିଁ ଜାଣିଛ? କାହିଁ ନା? ଆଗ ଗୋଲାପୀ ବ୍ଲାଉଜ ସିପର ଶାଢ଼ୀ, ଫୁଲକା ଫୁଲକା ଗାଲରେ ତାର ଲୁବଲୁବିଆ ଗାଲ। ଏ ତାର ଗୁରିଆ ଗୁରିଆ ଡେନା କେ ଧରିରେ କରିନେ ଦିଘା ଗେଲ। ଏ ତାର ଗୁରିଆ ଗୁରିଆ ଡେନା କେ ଧରିରେ କରିନେ ଦିଘା ଗେଲ। ଆରେ କହି ହେ ବିପିନ କେନ୍ତା ହେତା, ହେତା କେ ଭେଟଲେ ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। ଆରେ କହି ହେ ବିପିନ କେନ୍ତା ହେତା, ହେତା କେ ଭେଟଲେ ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। ହାଁ? କେତେ ତୁଳେ ଆଁଠି ଉଠା ହଉଥିସି। ନାଇଁ, ନାଇଁ, କାଁ କରତୁ କହ ତ? ନାଇଁ, କାଁ କରତୁ? କାଁ ଟଣ୍ଠି ଚିପି ଦେତୁ? ଚିନା ଚକା ଭେଟ ପଡ଼ଲେ ସୁକା ଭୁଇଁ କାଦୋ ହେଇଯାତା। ଆର୍ ତମେ ଯାଇକିରି ପହ୍ଲା ରୁଇ ତ। ହଁ, ହଁ। ଆରେ କହି ହେ ବିପିନ କେନ୍ତା, ହେତା କେ ଭେଟଲେ ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହି ହେ ବିପିନ କେନ୍ତା ହେତା, ହେତା କେ ଭେଟଲେ ଚିନା ଚକା ଗୋ ଦୁତିକା, ଦୁତିକା ମୋର ଦୁତିକା। କହ ଗୋ, ହେଟା ଗୋ, ହେ ରାନୀ, ହେ ଧନ କାରଖାନ ଯେ ମୋର୍ ସାଙ୍ଗେ ଠିକ୍ ହେତା। ହଇ କି ସଜନୀ, ସେହି ମୋର ଚନ୍ଦ୍ରବଦନୀ, ସେହି ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖିଲେ ବୋଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ ଡାକିଛେ ମୋର ରାଧା ମାଇକେ ଘାନି ଦେବ ବୋଲିକରି। ଇଟା ହିଁ ମୋର ମାଇର କଥା ପଡ଼ିଛେ ଗୋ। ଓ, ସେ ଟେରିର କଥା। ଟେରି ନି ବଲବ। ଏନ୍ତା କରି ଦେଖସି ଯେ। ଏଭର ଷ୍ଟାଇଲ ଏଟା ଏନ୍ତା କେ ଦେଖବାର୍। ଆଗେ ଷ୍ଟାଇଲ ପରେ ହେ। ହଁ। What is modeling? ହଏ ଗୋ ବାବୁ, ମୁଇଁ ନି ଯାଇପାରେ। କେନ୍ତା? ମୁଇଁ ଯାଇନି ହେଲେ ଏନ୍ତା ଧନ୍ଦା ଛାଡ଼ି ଦେନି ନ। ତମେ କେଭେନୁ ଛାଡ଼ିଦେଲେ? ଇ କାମ ଝକା ଝକ ଚାଲୁଥିଲା ଆରୁ। ଚାଲୁଥିଲା, କାଁ କରବ? ହଁ। 6 ମାସ ହେଲା ନ ଛାଡ଼ି ଦେନି ନ। ହଏ, ହଏ ସଖା। ଦୁତିକେ କେଭେନୁ କେଭେନୁ 6 ମାସ ହେଇଗଲା ଆମେ ଶୋ ନି ପାଇବାର। ଇଟା 6 ମାସ ଚାଲୁଛେ। ହଁ। ଆର୍ 4 ମାସ ହେଲେ। ହଏ, ହଏ, କାର ମୁଇଁ ମୋର କାମ ଧନ୍ଦା ଛାଡ଼ବାର 6 ମାସ ହେଲା ନ ବଇନି। ଓହୋ, କାମ ଧନ୍ଦା ଛାଡ଼ବାର 6 ମାସ ହେଲା ନ। ଦେଖଲା ଲାଗି ଦୁତିକେ ମୁଇଁ। ଆରେ, ଜାତି ବି ହେଲେ ମାଇ ବାରୁଛ, ହଁ। ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ଏ ବୁଆ। ଚଲବା? ନି ଚଲେ। ଚଲବା? ନି ଚଲେ। ନାଇଁ ଚଲେ। ହଏ ଗୋ, ବିଜେଡି ସରକାର ଥିଲା ବେଲକେ କାଲିଆ ଯୋଜନା, ଘରେ ଘରେ ପୁରେ ପୁରେ ବୁଆ ବି ପାଏଲା, ପୁଅ ବି ପାଏଲା, କକା ବି ପାଏଲା, ବବା ବି ପାଏଲା, ମାମୁ ବି ପାଏଲା, ମାହାଜି ବି ପାଏଲା। ମୁଇଁ ତ ପାରକେ ଉଠେଇଛେଁ 27,000। ବଏଲେ? ଅଲଗା ଆକାଉଣ୍ଟ। କାଲିଆ ଯୋଜନା ବିଜେଡି ସରକାର ଥିଲା ବେଲକେ। ହଁ, ଚଲଲା। ଯେତେବେଲକେ ଏହେ ଦେ ସଖା, ବିଜେପି ସରକାର ହେଲା ମୋହନ ମାଝୀ ଚରଣ। ହଁ, ହଁ। ତ ଏହେ ଦେ ସୁଭଦ୍ରା ଯୋଜନା ଆସିଗଲା। ସୁଭଦ୍ରା। ଖାଲି ମାଇକିନାମାନଙ୍କର ଧାଡ଼ି କିଏ ଦେଖୁଛେ? ଓ, ହେ ବେଲକନ ଆର୍ ଛୋଟେ ହେବା ନାଇଁ। ମୁଇଁ ବି 3 ଦିନ ଭିଡ଼ନି ଗୋ ବ୍ୟାଙ୍କରୁ। ବ୍ୟାଙ୍କରୁ 3 ଦିନ ଭିଡ଼ଲ? କାଢ଼ି ନାଇଁ ପାରନି। ହଁ, କାଢ଼ି ନାଇଁ ପାରଲ। ତ ଏଡ଼କି ଏଡ଼କି ଯୋଜନା ଚଲଲା, ଇ ମାଇ ଭଞ୍ଜା ନି ଚଲବାର। ହଁ, ହଁ, ମାଇ ଭଞ୍ଜା ବସି। ଆଁ? ଇ ରୁଡ଼ା ଗାଡ଼ି ଟ୍ରକ୍ ଚଲଲା, ହୁରି ନି ପଡ଼ଲା। ଆର୍ ହେନେ ପଡ଼ଲେ ହୁରି ପଡ଼ବା। ହଏ ରେ, କାର ମୁହେଁ ଆଥ ତ, ହେଟା ଚଲେ। ତୁମେ କାଁ ସରକାର? ନି, ନି, ତୁମେ। ଆରେ ଗୋପପୁରରେ ଆମେ ବି ସରକାର। ହଉ, ଠିକ ଅଛେ, ସେମାନେ 5-5 ହଜାର, 10-10 ହଜାର ଛାଡ଼ିଥିଲେ। ତୁମେ କେତେ ଛାଡ଼ବ, ଯୁଡ଼ି କି ଗୁଟା ଛାଡ଼ବ? ତୁମେ ଯୁଡ଼ି ଦେବ କି ସିଙ୍ଗିଲ ଦେବ? ଯୁଡ଼ି 30, ଯୁଡ଼ା 30। ବଏଲେ 30 ଟଙ୍କା। 35 ବାଲା। ଆଁ? 30,000। ଜାଗୋ, ତୋରଟା 3 ଦିନ ବେପାର ଚଲବା, ଆର କଦିନ ଭୋଟ। ଏ ବୁଆ, ଇ ସୁଭଦ୍ରା ତମେ ମାତ୍ର 5000 ପାଉଛ। ହଏ। ମାନେ ଗୁଟା ବରଷକେ 50,000 ଦେମି ବୋଲଛେ, ହେଟା ବି କେ ଜାନୁନି ହୋଏ। ଆଁ? ହେ, ସରିଗଲାନ। ନାଇଁ, ନାଇଁ, ହେଟା ନାଇଁ କହେବାର୍ ମୁଇଁ। ହଁ। ହେ କଥା ନାଇଁ କହେବାର୍। ତୁମର ମାଇକେ ମୁଇଁ କାଁ ବୋଲି ଟୁଣ୍ ଫିଟେଇକିରି କହେମି? ତୁଇ ଗୁଟେ ଏସ୍କେଡ଼ିଟା କାଏଁ ମାଝି? କାଁ ଏସ୍କେଡ଼ି? ହଁ, କେନ୍ତା ମାଝିଟେ ରେ ଭାବନୁ? କେନ୍ତା ମାଝି? ମୁଇଁ ପୁଟକି ମାଝିଟି। ପିଲାକେ ଭଲ୍ ନି ଲାଗବାର୍, ଜର୍ ଆନୁଛେ, ଟିକେ ଦେଖିକରି ଆସବ ବଲବୁ। ଆର୍ କାଁ ଜର୍ ଆନୁଛେ ବଏଲେ? ପିଲା ଖାଲି ଢେକିଆ ମାରୁଛେ ବଲବୁ। ଆର୍ ହଁ। ପିଲା ହେବା କି ନାଇଁ ଯେ କେ ଜାନେ ବଲମି। ଢେକିଆ ବଏଲେ କାଣା ଗୋ? ଇଏ ମାଗୋ। ଇ ବୟସେ ଧରି ଅଛେ କାଁ ବମାର। ଡାକ୍ତର ଡାକ ଗୋ, ପଇସା ପତର ଯୁଗାଡ଼ କର। ଏ ମା। ହେନ୍ତା ବେମାର ହେଇଛେ ବଲବ। ମାରି ଦେଲା। ହେଛ କି ନି? ହଏ, ହଏ। ଆରେ ଇ ବୟସେ ଧରି ଅଛେ କାଁ ବେମାର। ଇ ବୟସେ ଧରି ଅଛେ କାଁ ବେମାର। ଡାକ୍ତର ଡାକ ଗୋ, ପଇସା ପତର ଯୁଗାଡ଼ କର। ହଏ ଗୋ। ହେ ତୁମର ମାଇକେ ଡାକି ଆନମି, ହେ ପଇସା ପତର ଯୁଗାଡ଼ କର। ତୋର ମା ବୁଆ ମରିଗଲେ ଭା? ପଇସା ପତର କଥା ନି ପଡ଼ବା ସଜନୀ। ହଁ। ମୋର ମାଇକେ ଦେଖିଲେ ହେ ଜରଟା ଛାଡ଼ବା। ଓ ହେ। ହଁ, ହଁ। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ବଏଲେ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ୍ ଭଲ୍ କଥା, ଅଇନ ଅଇନ କଥା, ସୁନ୍ଦର ସୁନ୍ଦର କଥା ମାନେ କହେତ। ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା ଆମର ପଡ଼ାକେ। ଭଲ୍ ଭଲ୍ କଥା, ଅଇନ ଅଇନ କଥା କହୁଛେ ବୋତେ ଆମର ଗାଁ ମାତି କଥା ପକାତେ। ରାନ୍ଧଲା ସାଲେ, ଚୁଲ ମୁଡ଼େ, ଭାତ ହାଣ୍ଡି ସାଲେ, ଗାଧଲା ଘାଟେ। ନି ତୁଇ କହୁଛୁ ମୋର ମାଇ ଲାଗି ମରିଯିବି, ହଜିଯିବି, ବିଷ ଖାଇବି। ଇ ଭଗବାନ ମାନେ ଏନ୍ତା କାମ କଲେ, ଆମର ନରମୁଷ ମାନେ ଟାର୍ଗେଟ ଡର ଦେଖିକିରି କାଣା ଶିଖା? ଅଗା ମୂର୍ଖ! ଏ ମନ୍ତ୍ରୀ, ଚାର ବ୍ୟବସ୍ଥା କର। ଚାହାର ବ୍ୟବସ୍ଥା? ହଁ। ଆଜ୍ଞା, ଚାହା ଟିକେ ଆନି ଦିଅ ଆମର କୃଷ୍ଣକେ ଢୁଲିଆକେ। ରତ, ଯେ ଭଗବାନ ଏନ୍ତା କଲେ, ତମେ ତ ଜଗତ କର୍ତ୍ତା, ତମେ ତ ବିଶ୍ୱ ବ୍ରହ୍ମାଣ୍ଡର କର୍ତ୍ତା, ଆର୍ ତମେ ଗୁଟେ ମାଇକେ ତମେ ଭଲ ପାଉଛ। ରେ, ରେ, ପାପିଷ୍ଠ, କେନ୍ତା କଥା କହୁଛ ତୁମେ? ମହାମନ୍ତ୍ରୀ, ମହାରାଜ ବୋଲ। ଯେ ନାଇଁ, ନାଇଁ, ଏ ମହାମନ୍ତ୍ରୀ ମହାରାଜ ନି କହେବାର୍, କେତେ ମୂର୍ଖ କଥା କହୁଛନ୍। ଆରେ ଭଗବାନ ବିଶ୍ୱ କର୍ତ୍ତା, ଜଗତ କର୍ତ୍ତା, ସେ ବିଶ୍ୱ ବ୍ରହ୍ମାଣ୍ଡକେ ପାଳନ କରୁଛନ୍, ତୁମେ ବିଶ୍ୱ ବ୍ରହ୍ମାଣ୍ଡକେ ପାଳନ କରି ପାରବ କେଁ? ତ ଭଗବାନକେ କେନ୍ତା ସେ ତୁଳନା କରୁଛ? ହଏ ଗୋ, ସେମାନେ ଗଛ କର୍ତ୍ତା ହେଲେ, ଇ ଆମେ ଗଛ କର୍ତ୍ତା ନାଇଁ ହେଇପାରୁ, ସେମାନେ ଜଗତ ହଁ, ହଁ, କର୍ତ୍ତା ହେଲେ। ତୋର ଘର ଭିତରେ କର୍ତ୍ତା ହେବୁ। ଭଗବାନ ଯେ ଇ ସୃଷ୍ଟି ନିଟା ଏଇ, ଆମେ ନି କରବା। କାଣା କରୁଛ? ଏମାନେ ଛୁଆ ଜନ୍ମ କରୁଛନ୍ ଯେ, ହେଟା ସୃଷ୍ଟି ନି ପାଲବା। ହେଟା ନି ପଡ଼ବାର କଥା। ନି ଧନୀକେ ଧନ ଦର୍ଶନ ଭଗବାନ ତୁମେ ଦେଇ ପାରବ? ନାଇଁ ପାରୁ। ଏଁ? ନାଇଁ ପାରୁ। ନି ଧନୀକେ ଧନ ଦର୍ଶନ ଦେଇ ପାରବ? ନାଇଁ ପାରୁ। ଶତ୍ରୁକେ ସଂହାର କରସନ୍ ଭଗବାନ, କରି ପାରବ? ନାଇଁ ପାରୁ। ନି କରି ପାରବ? ନାଇଁ ପାରୁ। ନି ପୁତ୍ରୀକେ ପୁତ୍ର ଦର୍ଶନ ଭଗବାନ, ତୁମେ ଦେଇ ପାରବ? ପାରମୁ, ପାରମୁ, ପାରମୁ। ଯେନ୍ଟା ଆମର ଦ୍ୱାରା ହେବା ହେଟା ହଁ କରମୁ। ହେଲା? କାଁ ବଏଲ ସଖା? ହଏ ଗୋ, ଆଦେ, ହେନ୍ତି ଆଦେ ଆମର ଛୁଆ ଦୁଇଟା ନାଇଁ ହେଇଛନ୍ ଆମର, ଭଗବାନ କୃପାରୁ। ହଏ ଗୋ, ଇ ବିଶ୍ୱ ବ୍ରହ୍ମାଣ୍ଡ ସାରା ଯାର ଘରନେ ପୁତ୍ର ସନ୍ତାନ ନାଇନ, ସେ ଯଦି କହେବା, "ହେ ପ୍ରଭୁ, ମତେ ପୁତ୍ର ସନ୍ତାନ ନି ଦିଅ" ବଏଲେ, ତାହାକେ ଦେଇ ପାରବାର କେପାସିଟି ଥିଲେ ଯେ। ହଏ, ସବୁ ଯାକ। ନାଇଁ, ତୋର ଘର ଲାଗି ନି କହେବାର, ମା ପର ଖସୁଏନ୍। ପର୍ସନାଲ ମ୍ୟାଟରକେ ବୁଝି ନେସି। ଦୁତି ଗୋ, ତୁମେ ଚିନ୍ତା କରୁଛ ମାଇ ଭଞ୍ଜା ନି ଚଲେ ବୋଲିକରି, କାଁ ହେଲେ ନି ଚଲେ? କାଁ ହେଲା ଯେ? ହଏ। ନା ଗୋ ମାମୁଁ, କାଥି ଲାଗି କହୁଛି ଜାନିଛ? ଆଗ ନୀଳମଣି, ନୀଳ ମାଧଇ ଗୋ, ଏ କଳା କାନୁ ନୀଳ ମାଧଇ। ଆଗ ନୀଳମଣି, ନୀଳ ମାଧଇ ଗୋ। ଏ କଳା କାନୁ ନୀଳ ମାଧଇ। ଏନ୍ତା ଢୁଲିଆକେ ନାଇଁ ଆନବୁ, ଜୀବନ ନିଆ ଢୁଲିଆ ଇଟା ହେଲା। ତୁଇ କାଁ ସେ ଚମକଉଛୁ? ମୁଇଁ ଚମକିଟା। ଦୁତି କାଁ ହେଲା ବେଲକେ ମୁଇଁ ଇଆଡ଼େ ଟେକିକିରି ପଡ଼ିଦେନି, ମହା ମୁସ୍କିଲ। ତମେ ବୁଢ଼ା ବୁଢ଼ୀ ଲୋକ, ଇ ବିଚରିର ହାଲତ ଦେଖ। ଇତାର ଖାଲି ବିପାର, ଇ ବୁବୁରି ଖାଲି ପବନ ଭରି ଭରି ଏନ୍ତା ହେଇଛେ ଇ। କିଛି ନାଇଁ ନ। ଇଟା ଯେନକେ ଟାମଡ଼ି ଦେବ ସେନେ ଫସ୍ କରୁଛେ ଇ। ଯେ ମାମୁଁ। ଟାନ୍ ଷ୍ଟ୍ରଙ୍ଗ ନାଇଁ ନ। କାଥି ଲାଗି କହୁଛେ ଜାନିଛୁ? ଆଗୋ ନୀଲମଣି ନୀଳ ମାଧଇ ଗୋ, ଏ କଳା କାନୁ ନୀଳ ମାଧଇ। ମାମୁଁ ଗୋ, ଆଗୋ ନୀଲମଣି ନୀଳ ମାଧଇ, କଳା କାନୁ ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ମାମୁଁ ଗେ, ଆଗୋ ରାଧାକେ ତ ବନୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ଗୋ, ମାଇ ସାଙ୍ଗେ ବିରତି କାହିଁ? ରାଧାକେ ତ ବନୁଛ ମାଇ ଗୋ, ମାଇ ସାଙ୍ଗେ ବିରତି କାହିଁ ବା, ମାଇ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆଜି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ନା ଗୋ ବାବୁ, ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେବ ବେଲେ ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବନମି, ଆର୍ ତୁମର ମାଇକେ ବୁଝେଇ ସୁଝେଇ କରି କହେମି ନା ଗୋ ମା। ଇ ମାମୁଁ, ମାମୁଁ, ପଜାଡ଼ି ଦେଲେ ମାମି ତାତିଛୁ। କୃଷ୍ଣଚନ୍ଦ୍ର ଭଗବାନ। ଯେ ସଜନୀ, ତୁମେ ତ ରାଧାକେ ମାଇ ବୋଲୁଛ, ଆର୍ ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ହଏ। ଇଟା ଦୁନିଆର ନୀତି ନିୟମ କା ବୋଲୁଛ? ହଏ, ହଏ। ଯେ ନା ଗୋ, ତମେ ଚକେଲ ଖାଇବ କି ଫୁଡୁ ଗନବ? ହେ, ଫୁଡ ବି ଗନବୁ ଦରକାର ପଡଲେ। ଆର୍ ଭଲ ଲାଗୁତେ ଟାଓ ଟାଓ ଖାଇଦେବୁ ନା ଗୋ। ଫୁଡ ବି ଗନବୁ? ଆର୍ ନାଇଁ ଭଲ ଲାଗଲେ ଗନଲା। ନାଇଁ, ନାଇଁ, ମୁଇଁ ଦୁତିକେ କାଁ ଥିଲେ ଡାକିଛେ? ରାଧାର ପରକେ ଯିବେ ଆର୍ ମୋର୍ କଥା ମାନବେ ବୋଲିକିରି ମୁଇଁ ଦୁତିକେ ଡାକିଛେ। ସେଇ ଜାଗାରେ ଦୁତି କାଣା ପଚରଛନ୍? ରାଧାକେ ତ ମାଇ ବୋଲୁଛ, ଆର୍ ତମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ଇଟା ଦୁନିଆର ନୀତି ନିୟମ କା? ହଏ, ହଏ। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ଯେ ମୋର ସରଗି, ସରଗି, ସରଗି ଫଲସା ଢେଟି। ଇଥୁ ଲାଗି ମୋର ରିଙ୍କୁ ଭାଇ ପଲେଇ ଆଇଛନ୍ କିନି। ହଏ, ହଏ। ବାବୁରେ, ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ରେ ସରଗି, ସରଗି, ସରଗି ଫଲସା ଢେଟି। ଆମର୍ ସାଙ୍ଗେ ଦୁତି ତୁମେ ନାଇଁ ହେବ କଟି। ଆମର୍ ସାଙ୍ଗେ ଦୁତି ତୁମେ ନାଇଁ ହେବ କଟି ରେ ସରଗି, ସରଗି, ସରଗି ଫଲସା ଢେଟି। ୱାଇଗ ଢାଟି, ମୁନଗା ଢାଟି, ମାଖନ ଢାଟି, ଏ ମୋର୍ ସରଗି ଫଲସା ଢାଟି। କାହିଁ ଖରା କାହିଁ ବରା ଗୋ, ବଡ଼କା କେନେ ସିପାରା। କାହିଁ ଖରା କାହିଁ ବରା ଗୋ, ବଡ଼କା କେନେ ସିପାରା। ବିଲେଇ କେନେ ହେବୁ ସାରି ଗୋ, ବୋଲେ ହେଉଛୁ ବାଉରି। ବିଲେଇ କେନେ ହେବୁ ସାରି ଗୋ, ବୋଲେ ହେଉଛୁ ବାଉରି। ଆରେ ବର୍ଷା ବତାର କହୁଛେ ମୋର ଧନ ରେ। ହେର ତୋରାକେ ଜାତି ବୋଇଲେ ଚାରଟା ହେତି। ବାବୁ, ତାହୁରୁ ବଢ଼ା, ତାହୁରୁ ବଢ଼ା, ତାହୁରୁ ବଢ଼ା, ତାହୁରୁ ବଢ଼ା, ତାହୁରୁ ବଢ଼ା, ଆର୍ ଖାଇମି, ଆର୍ ଖାଇମି, ଆର୍ ଖାଇମି। ଲାଷ୍ଟକେ ପେର୍ରି ହେଇକରି ପେଟ୍ ଫାଟି ଗଲେ କେନ୍ତା କରବୁ? ଫର୍ସା ପତର ବାମଲା ଯେ ସବୁବେଲେ ହେ ତିନଟା ହେଇ ରହେଲା। ନାଇଁ ବାମ ସଜନୀ। ଆର୍ ଗୁଟେ କଥା, କାହିଁ ଖରା, କାହିଁ ବରହା। ଖରା ମାନେ ତ ହଉଛ ଠେକୁଆ, ବରହା ମାନେ ହଉଛ ବରହା। ହେ ବରହା ଯେନ୍ ତୁସି ପାରସି, ହେ ଠେକୁଆ ମୁଇଁ ବି ତୁସମି ବୋଲେ ତୁତୁମା ନି ଫାଟି ଯାଏ? ବାବୁରେ, ଆଗ ବର୍ଷା ବତାର କହୁଛେ ମୋର ଧନ ରେ। ହେ ନତରାକେ ଜାତି ବୋଇଲେ ଚାରଟା ହେତି। ଇ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି। ଆରେ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ରେ ମୋର ସରଗି, ସରଗି, ସରଗି ପଲସା ଢେଟି। ଆରେ ରିଙ୍କୁ ବାବୁର ସାଙ୍ଗେ ତୁମେ ନାଇଁ ହେବ କଟି। ରିଙ୍କୁ ବାବୁର ସାଙ୍ଗେ ତୁମେ ନାଇଁ ହେବ କଟି ରେ, ପଲେଇ ଆସ ନରଦ ରାତି। ରିଙ୍କୁ ବାବୁର ସାଙ୍ଗେ ତୁମେ ନାଇଁ ହେବ କଟି ରେ, ପଲେଇ ଆସ ନରଦ ରାତି। ଏ ଝାରପଟିଆ ଜଙ୍ଗଲି ହାତୀ ମାରି ଦେବା ଟଟି ଗୋ, ସରଗି ପଲସା ଢେଟି। କୃଷ୍ଣ ବାବୁର ମୋହନୀ ସିନା। କୃଷ୍ଣ ବାବୁର ମୋହନୀ ସିନା, ଢୋଲିଆ ବାବୁର ସଲକାତି। ତାର ଚାପ, ତାର ଚାପ, ତାର ଚାପ, ତାର ଚାପ, ତାର ଚାପ, ତାର ଚାପ। ତୁଇ ଆର୍ କେନେ କୁଟି ପାରବୁ, ଯେନ୍ତା ଦିଶୁଛୁ ଯେ ଘରେ ମା। ଏ ହେ, କୃଷ୍ଣ ବାବୁର ମୋହନୀ ସିନା, ଢୋଲିଆ ବାବୁର ସଲକାତି। ମଲର ମଲର ନେ ହେବୁ ତୁତି, ଧରି ପଲାମି ଅଧରାତି। ଏ ରେ, ମାର୍ ଶାଲିକେ। ମାର୍ ଶାଲିକେ ଗୋଡ଼ ଗୋଡ଼ି ଯୋଉ ଧାନ ଖରାକେ, ଡାକିଦେଲି ମୋର ଗୋଡ଼ ଖରାକେ, ପଲାରେ ଦୁଃଖ, ଛାଡ଼ି ତାମଡ଼ି ଦେଖ। ଏ ତୁ ତେବଡ଼ି ଉନ୍ନା, ତୋର ଛୁଆକେ ହେଇଛେ ଚୁନ୍ନା। ଜାନଲା କି ତାର କହିଲୁ ଗୋ ଦାଦା। ଲହର ଲଗେଇ, ଲହର ଲଗେଇ, ମିର୍ଚା ଚଗେଇ, ଧରିନି ମୋର ରେ ଖୁସା ଟିକଲି ବସା। ଖୁସା ଜାନି ପାଟ ପଇସା, ଖୁସା ଜାନି ଅନେ। ତତେ ନୁରୁ ଥିଲା ଗୋ ଦୁତି, ହଏ ଗୋ ଦୁତି। ଆଗୋ ଦୁତି। ମୋର ଦାଦା ମାନେ କେତେ ଦୂର ଆଇଛନ୍ ଜାନିଛୁ? କେନୁ? କିଛି ନି, ଖାଲି ଟିକେ ଆଡଜଷ୍ଟ ହେଇଦେ, କର୍ ମାରି ଦେବୁ ଖାଲି। ଏ ବା, ତମର କାକା ଠାନୁ ବଲ ଗୋ ମାତରୁ। କାକି ଗୋ। ହେ, ହେ, କାକି ବୋଲଛେ। ବଡ଼ ମା ନାଇଁ ବାଲୁ। ବଡ଼ ମା। ଟେକିଛୁ ଗୋ ମିଶି। ଯେ ସଜନୀ, ତୁମେ ରାଧାକେ କାଁ ହେଲା ମାଇଁ ବସଛ? ହଁ। ଆର୍ ମାଇଁକେ ତୁମେ କେନ୍ତା ଭଲ ପାଉଛ ବୋଲଛ? ଇ କଥା କହେଲେ ତୁମେ ରାଧାର ପରକେ ଯିବ? ରାଧା ନିକେ ଯିମି। ଯିବ ତ? ଯିମି ଗା। ସତ୍ କର। ସତ ଯିମି। ଆର୍ ନାଇଁ ଯାଇ ପାରଲେ ତୁମର ଠାନେ ରହେମି। ଛି, ଛି, ଛି। ମୋର୍ ବୁଆର୍ ନେ ରହେବ ବୋଲେ ଚଲବା। ମତେ ବେଲେ କାଁ ହେଲା ଯେ କରସୁ। ଆର୍ ରାଧାକେ ବେଲେ ଆମା, ମାମା, ମାମା, ମାମା। ତୁମେ ମାମା ହେଲ ନ, ଆର୍ ସେମାନେ ଯେ ଆମ୍। ଏ, ମୁଇଁ ବଡ଼ ମା ହେନି ନ ପରେ। ହଁ। ବୁଝଲି, ବୁଝଲି। ଏକ୍ସପାୟରି ଡେଟ୍ ବି ଗଲାନ। ଯାଉ ଆର୍ ବର୍ଷେ 2 ବରଷ। ଯେ ସଜନୀ, ତାହେଲେ କହିଦେଲେ ଯିବ। କହିଦେଲେ ଯିମି। ଆଗ ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ରାଧା ଜନ୍ମିଥିଲେ ରାଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଆଗ ଯୁଗର ଶେଷରେ ଗୋରାଇ କହୁଛନ୍ତି, ଆଗ ଯୁଗର ଶେଷରେ ଗୋରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କିପା ଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ଆର୍ କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ରାଇ ବୋଇଲେ, ପ୍ରଭୁ, କାଁ ବୋଇଲେ? ଏନ୍ତା ଗୁଟେ କଥାଟେ ମତେ ତୁମେ ଲୁକେଇଛ ବୋଇଲେ। ଏ ମା। ଇ ମାଝି ମନୁଷ ଭିତରେ କେନ୍ କଥା କେ ଲୁକାସି ହୋ? କେ ନାଇଁ ଲୁକାନ୍? କେ ଲୁକାସି କାଁ? ମୁଇଁ ତ ନାଇଁ ଲୁକାଏ। ଆଗୋ ଆଚାର୍ଯ୍ୟ ହଇଣ ଗୋ ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ହଏ, ହଏ। ମତେ ଗୁଟେ ଆଶ୍ଚର୍ଯ୍ୟ ଲାଗିଗଲା, ମୋର ମାଝିକେ ମୁଇଁ କେନ୍ କଥା ଲୁକାନି ବୋଲିକି। ସତ୍ କଥା ଗୋ ବା। ସଜନୀ, ଆଗୋ ଆଚାର୍ଯ୍ୟ ହଇଣ ଗୋ ଆମ୍ଭେ କହିନୁ, ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ରାଗି କହିଲେ ହେ ଚୁରା ପିରତି। କାଁ ବୋଇଲା? ଆଗୋ ରାଗି କହିଲେ ହେ ଚୁରା ପିରତି। ହଏ, ହଏ। କେଉଁ ପ୍ରକାର ନ କହିଲା ଶ୍ରୀପତି ଯେ, ଆଗୋ ମୁଁ କହିଲି ଶୁଣ ସଖୀ। ଆଗୋ ସ୍ୱାମୀ ସ୍ତ୍ରୀମାନର ଗୋ ଚୁରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀମାନର ଗୋ ଦୂତୀ ଚୁରା ପ୍ରୀତି ନୁହେଁ। ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନମନେ ଚୁରା ପ୍ରୀତି। ଦୂତୀ କା ଗୋ ସଜନୀରେ, ଦୂତୀ କା ଗୋ ଥାଏ ଅନମନେ ଚୁରା ପ୍ରୀତି। ସଜନୀ, ରାଇ ବୋଇଲେ, ପ୍ରଭୁ, ମତେ ଚୁରା ପ୍ରୀତି କଥା ଯେତେବେଳେ ନି କହିଲେ ବୋଇଲେ, ମୁଇଁ ବୋଇନି ଲୋ ରାଇ, ଇ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୁରା ପ୍ରୀତି ନି ହୁଏ। ନାଇଁ ହୁଏ। ଯଦି ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ତାକେ ବିବାହ ବନ୍ଧନରେ ବାନ୍ଧିଦେଲେ, ସେମାନେ ମାନ୍ୟରେ ସ୍ତ୍ରୀ ପୁରୁଷ, ସତ୍ କଥା। ମାଝି ମନୁଷ, ଆଚ୍ଛା। ତାକର ଭିତରେ ଖୁଲମ ଖୁଲା ପ୍ୟାର ଥିସି। ହଁ। ଆରୁ ଚୁରା ପ୍ରୀତି କେନ୍ଟା? କେନ୍ଟାକେ କହେସନ୍? ଅଡ଼ପଟିଆ ମାନ୍ୟ ଜଣେକେ କରୁଥିବ। ଏଁ? ଆର୍ ତାହାକେ ଯଦି ପ୍ରେମ କଲ ବେଲେ, ଲୋକ୍ ଯଦି ଛି ଛି ଥୁ ଥୁ କଲେ ବେଲେ, ସେଟା ହେସି ଚୁରା ପ୍ରୀତି। ଅଡ଼ପଟିଆ ବେଲେ କାଣା ସେଟା? ହଗୋ, କାହାକେ କାକି ବୋଲୁଥିବ, ଓହୋ। କାହାକେ ମାଇଁ ବୋଲୁଥିବ, କାହାକେ ଦେଢ଼ଶାଶ ବୋଲୁଥିବ। ହଁ, ବୁଝିଲି, ବୁଝିଲି। ଏଇଟା ଗୋଟେ ଅଡ଼ପଟିଆ ମାନ୍ୟ ନୁହେଁ ସେ? ହଁ ଗୋ ବା। ଏନ୍ତା ମାନ୍ୟ କରୁଥିବା ଯଦି ପ୍ରେମ କଲ ବେଲେ, ତାହାକେ କୁହାହେସି ଚୋରା ପିରତି। ତ ରାଇ ବୋଇଲେ, ପ୍ରଭୁ, ଏନ୍ତା ଘା ଚୁରା ପ୍ରୀତି କେଭେ କରତା ବୋଇଲେ। ଇଏ ମା ତମକୁ? ହଁ, ମୋର୍ ନିଜର ମାଝି ଗୋ। କାଁ ବୋଇଲେ, ତମେ କାଁ ବୋଇଲ? ମୁଇଁ ତଥାସ୍ତୁ କନି। ମୁଇଁ ଜାନୁଛେଁ। ମାଝିର କଥା ଯଦି ମନୁଷ ନି ମାନଲା ପିଲା, ସେ ଘର ଗଲା। ହେ କଥା ନି, ଆମର କଥା ଦେଖ। କାଇଁ କାର କଥା? ତ ସେଟା ଗୁଟେ ଚୁରା ପ୍ରୀତି। ହଁ। ଆରେ କଳିଯୁଗ ମଧ୍ୟରେ ଗୁଟେ ଚୁରା ପ୍ରୀତି ଅଛେ। କାଣା ଗୋ ବାବୁ? ହଁ କର, ତମର ଘଇତା ଗାଇ ଠକିକିରି ଆଇଛ। ହଁ। ଯେତେବେଳେ କି ମୁଇଁ ଫୋନ କନି, ହଁ। ଆଗୋ ବାବୁ, ହଁ। କେନେ ଅଛ? ତମେ କେନେ ଅଛ? ହଁ। ମୁଇଁ ବଇନି ଯମୁନା କୂଲେ ଅଛେ। ହଁ। ମୁଇଁ ଗୋ ଆମର ବାରିଆଡ଼େ ଅଛେ। ଆମର ମନୁଷ ନି ନ ମା, ତମେ କଲେ କଲେ କଥା ହବାର୍। ହେ ବାର ତାରାକେ ଯାଇକିରି ହେଲୁ, ହେ କାନ୍ଧି ତରେ ଯାଇକିରି ହେଲୁ। ହେଟା ଗୁଟେ ଚୁରା ପ୍ରୀତି। ଓଏ ହୋଏ, ମୁଇଁ ବି ତ ଦେଖୁଛେଁ ମୋର୍ ଦୁହି ଆଖିରେ, ଯାହାକେ ଦେଖିଲେ ହେଲୋ, ଯାହାକେ ଦେଖିଲେ ହେଲୋ କରୁଛନ୍ ଗୋ ମାମୁଁ, ମୁଇଁ ଦେଖିନି। ହେଲେ ମୁଇଁ ବଏଲି କି ମା ଗୋ ଭଗବାନ, ମୁଇଁ ମୋବାଇଲଟେ ଘିନ୍ତି କାରେ ବଏଲି। ଆର୍ ପିଟି ମାରି ହେଇଥିନି। ଆଗୋ ଉଧା ବାରବା, ମତେ ମୋବାଇଲଟେ ଘିନି ଦିଅ ବଏନି। ଯେ କାଁ ବଏଲେ ମତେ ଜାନିଛ? ଏ, ତୁଇ ମୋବାଇଲ ଧରବୁ, ତୁଇ ମୋବାଇଲ ଧରବୁ, ତୁଇ କାନେ କଥା ହେବୁ ବଏଲେ ମୁଇଁ ଦାଁତ କାଁ ଚାବି କରି ରହେନି, ଟଙ୍କା କମେଇକିରି କାଁ କରମି, ମୁଡ୍ ସାଲା ନେମି କାଁ ବସି ମୁଇଁ। ଯେ ସଜନୀ, ଯେ ତ ଭାବୁଛ ମୋବାଇଲଟେ ମୁଇଁ ବି ଘିନିମି ବୋଲିକିରି। ହଏ, ହଏ। ଆଜି ମୋର୍ କଥା ମାନ, ତମକୁ ସିଓର ମୋବାଇଲଟେ ଘିନିଦେମି ମୁଇଁ। ନା ଗୋ, ସତେ ଘିନିଦେବ? ଏଡ଼େ କିଟା ଗୁଟେ ଭିତରେ ଚାପି ଦେଇଥିବ ମତେ। ଯେ ସଜନୀ, ରାଇ ବୋଇଲେ, ପ୍ରଭୁ, ଏନ୍ତା ଗୁଟେ ଯୁଗରେ ଜନ୍ମ ହେମା ବୋଇଲେ, ମୁଇଁ କାଁ ବଏନି? କାଁ ବଏଲା? ଆଗୋ ସୁବାହୁ ଦ୍ୱାପରେ ଗୋ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ହଏ, ହଏ। ଇ ଯୁଗେ ନି ଭଏ, ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ଆର୍ ମୁଇଁ କୃଷ୍ଣ ରୂପରେ ଜନ୍ମ ହେମି ବଏନି। ଆଚ୍ଛା, ଆଚ୍ଛା, ଆଚ୍ଛା। ସଜନୀ, ଆଗୋ ସୁବାହୁ ଦ୍ୱାପରେ ତୁଇ ହେବୁ ରାଧା, ଆଗୋ ମୁଁ କୃଷ୍ଣ ମେଘ ମାଇ ଭଣଜା। ହଏ ଗୋ। ଚୁରା ପିରତି ହେବ ବଡ଼ ମଜା। ଇ ଗୋପେଶ୍ରା ଜାଣିଛନ୍ତି ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣୁ। ଆଚ୍ଛା, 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 ଆଚ୍ଛା। ଇ ଗୋପର ଲୋକାନୁ ଜାନୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ପତି ପତ୍ନୀ। ଚୁରା ପ୍ରୀତି କବାଲେ ଖାଲି ମାନ୍ୟ ବଦଲେଇ ଦେଇଛନ୍, ମାନ୍ୟରେ ମୁଇଁ ମାଇ ବସି, ଆର୍ ସେମାନେ ମତେ ଭଞ୍ଜା ବଲସନ୍। ଏ ଖଞ୍ଜା ଖୋପା ମାଇନ୍ ବଲବୁ। ହଁ, ହଁ। ହଏ, ହଏ। ଆଗୋ କମ୍ପ ସିନା ଜାଣିଛନ୍ତି ମାଇ ଭଣଜାଗୋ, ଆମ୍ଭେ ପତିପତ୍ନୀ ଜାଣ। ହଏ, ହଏ। ଆଗୋ ବିଧାତା ଲେଖନ କେ କରିଏ ମନ। ଆଚ୍ଛା, ଆଚ୍ଛା। ଭଣେ ଅଧମ ବିପିନ ସଜନୀ ଗୋ, ଚଲ ରାଧିକା ଭୁବନ। ହଇ ଗୋ ସଜନୀ, ହଁ, ହଁ। ତାହେଲେ ତୁମର କଥା ମୁଇଁ କହିଦେନି, ହଁ। ତାହେଲେ ଖାଇ ମୋର ମାଇକେ ଆନିଦେବ। ନା ଗୋ ବାବୁ। ବାବୁ। ଆଜି ନ ଆନିଦେଲେ ଯେ କି ବେଲେ? ହଏ ଗୋ ମୋର ଦୂତୀ ସଇ। ହଏ, ହଏ। ଏ ଘାଜ ମୋର କନକ ଜପା। ଏ ମା ଗୋ। ଇ ମୋର ମନ ନାଇଁ କର ଗିଲା ରେ ଘାଜ। ଏ ବାଗିଲା ବୋଲେ କାଣା? ମନ ନାଇଁ ଚାଏ କରି ତାକେ, ଦୂତୀ କ ମନ ନାଇଁ ଚାଏ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ଏ କରି ଅଛେ ଗଲାର ମାନରେ ଘାଜ। ହଏ ଗୋ ଥରେ ଯ ମୋର କନକ ଜପା। ମୋର ମନ ନାଇଁ କରେ ଗିଲା ରେ ଘାଜ। ହଏ ଗୋ ଥରେ ଯ ମୋର କନକ ଜପା। ଆଗୋ ରେଡ଼ି ଝୁମୁ ଝୁମୁ ପରି ପାୟଲ ଆଖିର କଜଲ ଛଟା, ସିଗିମରା ଦିହି ଡଉଲୁ ଡାଉଲୁ ପାଦେ ଲଗେଇଥିଲେ ଅଲତା। ରେଡ଼ି ଝୁମୁ ଝୁମୁ ପରି ପାୟଲ ଆଖିର କଜଲ ଛଟା, ସିଗିମରା ଦିହି ଡଉଲୁ ଡାଉଲୁ ପାଦେ ଲଗେଇଥିଲେ ଅଲତା। ଟିକେ ସରକ ଯା ଯା କରି, ଟିକେ ସରକ ଯା ଯା କରି, ଟିକେ ସରକ ଯା ଯା କରି। ଏ ନାଇଁ ଗଲା ଜୀବନ ଗଲା, ହାୟ ହାୟ, ଏ ନାଇଁ ଗଲା ଜୀବନ ଗଲା, ଏ ନାଇଁ ଗଲା ଜୀବନ ଗଲା ରେ ଘାଜ। ସଖା, ଜୀବନରେ ଦୂତୀ ଗୁଟେ ଦେଖବ ଏନ୍ତାଟା, ଆର୍ ମାହାଜି ଗୁଟେ କରବ ଏନ୍ତାଟା। ବୁଝିପାରିଲ? ବୁଝିପାରିଲ? ଜୀବନରେ ଦୂତୀ ଭଳିଆ କାମ କେହି ନି କରିପାରେ। ବମ୍ ଧରିକିନି ରେ, କାଲି ମୁଇଁ ପିଲାର ଗୁଲଗୁଲା ସୁଲସୁଲା ଦେଖିନି, ଜବରଦସ୍ତି ଯା ବଏଲା କିନି, ବଏଲା ଇଟା ଲାଇଟ୍ ଧରିକିରି ଯାଇଥିନି, ତ ମାଇଲା ସୁରା ମାଲି ଦେଇ ଜାନ, ଲିଭେଇ ନାଇଁ ଜାନବାର। ବା, ଲିଭେଇ ନାଇଁ ଜାନୁଛୁ? ହଁ, ପିଲା। ସୁଇଚ୍ କେ ଚିପି। ଯାଗୋ, ଯାଇଥିଲ ନ, କାହେଲା ଆଇଲ? କାଣା କହେଲା ଅଛେ? ହଁ? ମତେ ବୁଢ଼ା ଦୁଇଟା କୁଦେଇ ଆନଲେ। ହଁ, ଏ ବୁଢ଼ା ବୁଢ଼ୀ କେନେ ଖେଦବା ଯାର, କିଏ ଖେଦବା? ହଁ ରେ, କାର ମୁହାଁ, ଏଡ଼େ ଏଡ଼େ ମୁଡ଼ ହେଇଥା, କାଁ ବୁଢ଼ା ଯେ ମା ଗୋ। ଏଡ଼େ ଏଡ଼େ ମୁଡ଼। ସାଇରାମ ବାବା। ଆଁ? ଆଗୋ ବାବୁ। ସାଇରାମ ବାବା ମାନେ ବି କୁଦାସନ୍। ଯେ ଶୁନ ତ, ହଁ। ହେତେ ସୁଲ ବାରନି ତ, ସକାଲ ପାଇଗଲେ, ସକାଲ ପାଇଗଲେ ତ ମୁଇଁ ଯିମି। ଯେ ମତେ ଟଙ୍କା 100-50ଟା ଦିଅ, ଗାଡ଼ି ଭଡ଼ା କରିକିରି ପଲାମି। 50-100 ଟଙ୍କା? ହଏ। ହଁ, ହେନ୍ତା ବୋଲେ ବାବୁ, ଇ 50-100 ଟଙ୍କାରେ ତୁମେ ରାଧାରପୁରକେ ଯାଇ ପାରବ? ହେଟା ତ ଯିମି ଗାଡ଼ି ଭଡ଼ାଟା। ହେଲେ ମୁଇଁ ଜାଣା ବୋଲେ ତାଣା ଦେଇ ପାରବ କାଁ? ଆରେ ତୁମେ ଗୁଟେ କଥା କହିଥିଲେ କେତେବେଲୁ ରାଧାରପୁରକେ ଯାଇ ସାରତନ। ମୁଇଁ ଦେବ କି ନାଇଁ ଗାଁ? ହଁ, କରବେ କି ନାଇଁ ବୋଲି ଅପସରି କି ନାଇଁ ମାଗବା ନା ଗୋ ମା। ଏ, ମାମୁ, ମାମୁ, ମାମୁ ଗୋ, ମାମୁ। ତ ସଜନୀ, ଆମର ସେ ମମତା ବଗର୍ତ୍ତି, ସେ ଭଉଣୀ ଆସିକି ଯେ ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଉ ତାଙ୍କୁ ମା ସୁରେଶ୍ୱରୀ ମହେଶ୍ୱରୀ ଘଣ୍ଟ ଘଡ଼ି ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ସଜନୀ, ଆମେ କେନ୍ ଉପଲକ୍ଷେ ଆସିଛୁ ଆଜି? ଆମର ଭଉଣୀ ମାନଙ୍କର ଭାଇଜଉତିଆ ଉପଲକ୍ଷେ ଆମେ ଆସିଛୁ। ସତ୍ କଥା। ତ ସଜନୀ, ହଁ। ପ୍ରଥମରେ ଭାଇଜଉତିଆ କିଏ କରିଥିଲା? ହଏ। ଆର୍ ମା ଦୁର୍ଗାଙ୍କର ପୂଜା କିଏ କରିଥିଲା? ହଏ। ତାହେଲେ କହିଦେଇକିରି ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। ନିହେଲେ ମୋର ଭଉଣୀ ମାନଙ୍କର କାଣା ମହତ୍ୱ ରହିଲା ନାଇଁ କିରି? ତ ସଖା, ଶୁଣ।